ଇ ସମାଜକେ ଗଢ଼ି ପାରବେ, ଇ ସମାଜର ଉନ୍ନତି କରି ପାରବେ। ଆମର ବହୁଜନ ସମାଜ କହୁଁ କି ଗଣା ବୋଲୁଁ, ଗଣା ବଏଲେ ତ ମତେ ବହୁତ ଗର୍ବ ଅନୁଭବ ହେସି। ଯେନ୍ ଲୋକ ନିଜର ପରିଚୟ ଲୁକାବା, ସେ କେଭେ ବି ଉନ୍ନତି ନାଇଁ କରିପାରେ। ଛାତି ପିଟି କରି କହେମା ଆମେ ଗଣା, ଛାତି ପିଟି କରି କହେମା। କୌଣସି ଧରମ, କୌଣସି ଜାତି ଛୋଟ କିମ୍ବା ବଡ଼ ନାଇଁ ହୁଏ, ନାଇଁ ହେଇପାରେ କେଭେ। ଗୁଟେ ଧରମ ସେତେବେଲେ ବଡ଼ ହେବା, ଯେତେବେଲେ ତାର କରମ ବଡ଼ ହେବା। ଯେତେବେଲେ ଗୁଟେ ଜାତି କେତେବେଲେ ବଡ଼ ହେବା, ଯେତେବେଲେ ସେ ଜାତିର କରମ ବଡ଼ ହେବା। ମୁଇଁ ନିବେଦନ କରମି ଆପଣମାନକୁ ଯେ ଆପଣମାନେ ଆପଣଙ୍କର କରମ ଆଡ଼କେ ଟିକେ ଚିନ୍ତା କରୁନ୍। ଆପଣଙ୍କର କରମ କେତେବେଲେ ଭଲ୍ ହେଇପାରବା? ବାବା ସାହେବ ଆମକୁ କହିଗଲେ, ଆମର କରମ ସେତେବେଲେ ଭଲ୍ ହେଇପାରବା, ଯେତେବେଲେ ଆମେ ଶିକ୍ଷିତ ହେମା। ଆମର ଛୁଆମାନକୁ ଉଚିତ ଶିକ୍ଷା ଦେମା, ଆମର ଛୁଆମାନକୁ ପାଠର ଗୁରୁତ୍ୱ ବୁଝାମା, ଆମେ ସଂଗଠିତ ହେମା, ଏକତ୍ରିତ ହେମା, ମିଶମା, ଏକ ହେମା। କାଣା ଆମେ ମିଶୁଛୁ ପୁରା? ଆମର ମନ ମାନକୁ ଯେନ୍ ଟିକେ ମତାନ୍ତର ରହିଯାଇଛେ, ସେଟାକେ କାଣା ଆମେ ଦୂର କରୁଛୁ? ତାର ଉପରେ କାଣା ଆମେ ଉଦ୍ୟମ କରୁଛୁ? ଯଦି ନାଇଁ କରବାର, ଆମକୁ କରବାର ସମୟ ଆସିଗଲା। ମୁଇଁ ଇନକେ ଆସଲା ଆଗରୁ ଭାବିଥିଲି ବହୁତ କିଛି କହେମି ବୋଲିକରି, କିନ୍ତୁ ଦିନେଶ ଦାଦା ଯେନ୍ ଯେନ୍ କଥା କହିଗଲେ, ମୁଇଁ ସେମ୍ ସେମ୍ ଭାବିକରି ଆସିଥିଲି। ଦାଦା ସେଟା କହିଗଲେ ବେଲେ ମୁଇଁ ଟିକେ ଚେଞ୍ଜ କରବାର ଲାଗି ଚାହୁଁଛେ। ମୁଇଁ ଇନକେ 11 କି 12 ବଜେ ଆସିଥିଲି, ତାର ପରେ ଇହାଦେ ଟିକେ ଆଗକେ ନିର୍ବାଚନ ଅଛେ ବୋଲିକରି ମତେ ଜଲଦି ଟିକେ କାମର ଲାଗି ଯିବାକେ ପଡଲା। ମତେ ଇନୁ ଆମର ସଭାପତି ସଞ୍ଜୀବ ଭାଇ ଫୋନ କଲେ, "ଦାଦା, ତମକୁ ଟିକେ ଆଇବାକେ ଏକା ପଡବା, ତମର ବାର୍ତ୍ତାଟା ଟିକେ ଦେବାକେ ଏକା ପଡବା। ଏତ୍କି ଲୋକର ଆଘେ ତମର ବାର୍ତ୍ତା ଦେଲେ ଭଲ ରହେବା। ତମେ ଆମର ଆଘେ ଯେନ୍ ବାର୍ତ୍ତା ଦେସ, ଆମେ ବହୁତ ଖୁସି ଅନୁଭବ କରସୁଁ। ଆମେ ଚାହୁଁଛୁ ଯେ ବହୁତ ଲୋକଙ୍କର ଆଘେ ବାର୍ତ୍ତା ଦେଲେ ଭଲ ହେବା।" ସେ କାହେଲେ କହିଲେ ଜାନିଛନ୍? ସେ ଟିକେ ମତେ ଲୋଭ ଦେଖାଲେ। ରାଜନେତା ଏ, ନେତା ଏ, ଲୋକ ବେଶୀ ଅଛନ୍ ବେଲେ ଦୌଡ଼ି ଆଏବା ବୋଲିକରି। ମୁଇଁ ଦୌଡ଼ି ବି ଆଇଲି, କିନ୍ତୁ ସଞ୍ଜୀବ ଭାଇ, ମୁଇଁ କହବାର୍ ଲାଗି ଚାହେମି, ମୁଇଁ ଭିଡ଼ର ଲାଗି ନାଇଁ ଆସି। ଯେନ୍ ଦିନ ବି ବହୁଜନ ସମାଜ, ଆମର ଗଣା ସମାଜ, ଦୁଇ ଲୋକ ବି ମତେ ଡାକବେ, କିଛି ଯଦି ମୋର୍ ଦ୍ୱାରା ଭଲ୍ ହେଇପାରବା, ମୁଇଁ ସେନକେ ବି ଦୌଡ଼ି କରି ଯିମି। ମୁଇଁ ସେନ ବି ମୋର୍ ବାର୍ତ୍ତା ଦେମି, ମୋର୍ ସହଯୋଗ ଦେମି, ମୋର୍ ଦ୍ୱାରା ଯେନ୍ଟା ହେଇପାରବା, ମେଣ୍ଟାଲି ହଉ, ଫିଜିକାଲି ହଉ, ଫାଇନାନ୍ସିଆଲି ହଉ, ମୁଇଁ ସେନ ଠିଆ ହେମି। ମୁଇଁ ଚେଷ୍ଟା କରମି ତାଙ୍କର ସେ ଜରୁରତ ପୂରା କରବାର୍ ଲାଗି। ମୁଇଁ ଆପଣମାନକୁ କହବାର୍ ଲାଗି ଚାହୁଁଛେ, ଆଜିର୍ ମୋର୍ ବାର୍ତ୍ତାଟା କାଣା? ଧ୍ୟାନ ସେ ଟିକେ ଚୁମ୍ବକରେ ମୋର୍ କଥାକେ ଶୁନୁନ୍। ଯେତେବେଲେ ସମାଜ ସୃଷ୍ଟି ହେଇଥିଲା, ଯେତେବେଲେ ସମାଜ ସୃଷ୍ଟି ହେଇଥିଲା, କୌଣସି ପ୍ରକାର ନିୟମ କାନୁନ ନାଇଁ ଥାଇ। ଯେ ଯାର୍ ମାନେ ରହୁଥିଲେ, ଯାର୍ ମାନେ ଖାଉଥିଲେ, ପିଉଥିଲେ। ଯେ ଟିକେ ତାକତବର ଥିଲା, ସେ ଟିକେ କମଜୋର ଲୋକ ଉପରେ ଅତ୍ୟାଚାର କରୁଥିଲା କିମ୍ବା ଶାସନ କରୁଥିଲା। ତାରପରେ ରଜାମାନଙ୍କର ସମୟ ଆସଲା, ଯେ ବେଶୀ ତାକତବର ଥିଲା, ସେ ରଜା ବୋଲି ଘୋଷିତ ହେଇଯାଉଥିଲା, ସେ ବାକିମାନଙ୍କୁ ପ୍ରଜା ବୋଲି କରି ଭାବୁଥିଲା। ଟିକେ ବେଲେ ଆଗରୁ ଆମର ପୂର୍ବ ବକ୍ତା କହିଲେ, ରଜା ହୁଅ ବୋଲିକରି। କିନ୍ତୁ ମୁଇଁ କହେମି, ଯଦି ଆପଣମାନେ ଆମ୍ବେଦକରବାଦୀ ଆନ୍, ଇ ରଜା ଶବ୍ଦକେ କାଢି ଦଉନ୍। ଆମେ ପରେ ଗଣତନ୍ତ୍ରରେ ଅଛାଁ, ଆମେ ପରେ ସମ୍ବିଧାନରେ ଚଲୁଛାଁ। କେନ୍ ରଜା ଆର୍ କେନ୍ ପ୍ରଜା? ସବୁ ଲୋକ ପାଖେ ସେ ତାକତ ଅଛେ, ସବୁ ଲୋକ ତାକତବର ଆନ୍। ନିଜର ତାକତକେ ଖାଲି ଚିହ୍ନବାର ରହେଲା। ମୁଇଁ କହବାର୍ ଲାଗି ଚାହିଁବି, ରଜାମାନେ ବହୁତ ବିଚିତ୍ର ଜିନିଷ ମାନେ କରୁଥିଲେ ତାଙ୍କର ସମୟରେ। ଦିନର 1 ବଜେ ଗୁଟେ ରଜା ଉଠବା ବେଲେ ସକାଲର 6 ବାଜେ ବେଲେ ଛଅଟା ଘଣ୍ଟା ପିଟ ବଲବା। ସେ ତାର 1 ବଜେ ଉଠବା, କିନ୍ତୁ ଛଅଟା ଘଣ୍ଟା ଯଦି ପିଟବା, ସେଟା 6 ବାଜେ। ଆଜି ଯେନ୍ ଆପଣମାନେ ଇ ସଭା ଆୟୋଜନ କରିଛେ ଆମେ, ଇଟା କାଣା ହେଇପାରିଥିତା ଆମର ଗଣତନ୍ତ୍ର ନାଇଁ ଥିଲେ, ଆମର ସମ୍ବିଧାନ ନାଇଁ ଥିଲେ? ଆୟୋଜକ କମିଟି ମାନକୁ ତ ପହଲା ପୁଲିସ ଉଠେଇ ନେଇ ଯାଇଥିତା। ପୁଲିସ ତ ନାଇଁ କହେ, ସେ ରଜା ମାନକର, ସେ ଶାସନଧାରୀ ମାନକର ସେନା। ତ ଇ ମଞ୍ଚରେ କୁହା ହେଲା, ଆଗକେ ନିର୍ବାଚନ ହେବା କି ନାଇଁ ହେବା, ଡାଉଟ ଅଛେ, ନାଇଁ ହୁଏ ନ ଆଉ ନିର୍ବାଚନ। ଇଟା ସତ୍ କଥା ଏ। ଯେନ୍ ମୋର୍ ଗୁରୁଜନ ମାନେ ଇ କଥା କହିଛନ୍, ସିନିୟର ମାନେ ଇ କଥା କହିଛନ୍, ହେଇପାରେ ଏନ୍ତା। ଯଦି ଆମେ ଏକତ୍ରିତ ନାଇଁ ହେମା, ଯଦି ଆମେ ନିଜର କ୍ଷମତାର ପାୱାରକେ ନାଇଁ ବୁଝମା, ନିଜର ସମ୍ବିଧାନର ପାୱାରକେ ନାଇଁ ବୁଝମା, ନିଜର ଭୋଟର ପାୱାରକେ ନାଇଁ ବୁଝମା, ଆର୍ ଆମେ ଏନ୍ତା ବିଖଣ୍ଡିତ ହେଇକରି ନିଜର ଭିତରେ ଯଦି ମାଡ଼ ଲାଗୁଥିମା, ବେଲେ କେନ୍ ଦିନ ବି ପରିବର୍ତ୍ତନ ହେଇଯାଇପାରେ। ଆଉ ନାଇଁ ରହେ, ଇ ମଞ୍ଚ ନାଇଁ ରହେ, ଇ କଲାକାର ନାଇଁ ରହନ୍, ଇ ବାଦ୍ୟକାର ନାଇଁ ରହନ୍, ଇ କ୍ୟାମେରାମ୍ୟାନ ମାନେ ନାଇଁ ରହନ୍। ସରକାର ଯାହା ଚାହେବା, ତାହା ହେବା। ଚିନ୍ତାର ସମୟ ଅଛେ ଇଟା। କାଣା ଚାହୁଁଛନ୍ ଆପଣ ମାନେ? କେନ୍ତା ଚାହୁଁଛନ୍? ଯଦି ଭାବୁଛନ୍ ଆମେ କାଣା କରିପାରମୁ, ଜଣେ ଜଣେ ବି ଯଦି ଉଦ୍ୟମ କରବେ, ଲକ୍ଷ ଲକ୍ଷ ଲୋକଙ୍କର ପାଖେ ଇ ବାର୍ତ୍ତା ପହଞ୍ଚି ପାରବା। ଆମକୁ ଏକତ୍ରିତ ହେବାର ଅଛେ, ଆମକୁ ଚିହ୍ନବାର ଅଛେ, କାଣା ହେଲେ ସମ୍ବିଧାନ ବଚବା, କାଣା ହେଲେ ସମ୍ବିଧାନ ବଞ୍ଚି ପାରବା, କାଣା ହେଲେ ଆମର ଆଜାଦି ଆମର ପାଖେ ରହି ପାରବା। ମୁଇଁ ନିବେଦନ କରମି ଯୁବକ ମାନକୁ, ଯୁବକ ବେଲେ କିଏ? ଇ 18ରୁ 35 କି 45 ବରଷର ପିଲାମାନେ ନାଇଁ, ଯେ ଲଢୁଆ ମନୋବୃତ୍ତି ରଖସି, ଯେ ହଁରେ ହଁ ନାଇଁ ମିଶେ, ଯେ ସଂଗ୍ରାମୀ ଚିନ୍ତାଧାରା ରଖସି, ସେ ହିଁ ହଉଛେ ଯୁବକ। ତାର ବୟସ ସୀମା କିଛି ନାଇଁ ନ। ଯଦି ଆମେ ହଁରେ ହଁ ମିଶେଇ ଦଉଛୁ, ନିଜେ ଯଦି ତର୍ଜମା ନାଇଁ କରବାର, ନିଜେ ଯଦି ଚିନ୍ତା ନାଇଁ କରବାର, ଆମେ ଯୁବକ ନାଇଁ ସେ। ଜଣେ 85 ବର୍ଷିଆ ବୟସ୍କ ଲୋକ ବି ଯଦି ସେ ଲଢୁଆ ମନୋବୃତ୍ତି ରଖିକରି ହଁରେ ହଁ ନାଇଁ ମିଶେଇ କରି ଚିନ୍ତା କରୁଛନ୍, କମ୍ପ୍ରମାଇଜ ନାଇଁ କରୁଛନ୍, ସେ ବି ଜଣେ ଯୁବକ। ତ ସେଇ ଯୁବକ ମାନକୁ ମୁଇଁ ନିବେଦନ କରୁଛେଁ, ନିଜର ସମାଜକେ, ନିଜର ବହୁଜନ ସମାଜକେ, ନିଜର ଲାଇକ ମାଇଣ୍ଡେଡ ପିପୁଲ ମାନକୁ ଏକତ୍ରିତ କରୋ। ସମୟ ଆସି ଯାଇଛେ ଆମର ସଂଗ୍ରାମ କରବାର, ସମୟ ଆସି ଯାଇଛେ ଆମର ଲଢ଼େଇ କରବାର। ତ ଆପଣ ମାନେ କାଣେ ପ୍ରସ୍ତୁତ ଅଛନ୍? ମତେ ଗୁଟେ ବି ହଁ ନାଇଁ ଶୁଭା। ବୋଧେ ଆପଣ ମାନେ ପ୍ରସ୍ତୁତ ନାଇଁ ହେବା। ଆପଣ ମାନେ କାଣେ ପ୍ରସ୍ତୁତ ଅଛନ୍? ଆପଣ ମାନେ କାଣେ ପ୍ରସ୍ତୁତ ଅଛନ୍? ତ ଜୋର ସେ ଗୁଟେ ନାରା ଦମା, ଜୟ ଭୀମ। ଖାନା କମ ହେଇଥିଲା କେ? ଜୟ ଭୀମ। ମୋର ମାଇକର ଆବାଜ ଆପଣ ମାନଙ୍କନୁ ବେଶୀ ଲାଗୁଛେ ତାହେଲେ। ଜୟ ଭୀମ। ବହୁତ ବହୁତ ଧନ୍ୟବାଦ। ଇ ନାରାକେ ଧରି କରି ଆଗାମୀ ସମୟରେ ନିଜର ଭୋଟର ତାକତକେ ବୁଝୁନ୍ ଆର୍ ନିବେଦନ କରମି, ମଦ ଆଉ ନିଶାରୁ ଟିକେ ଦୂରେ ରହି କରି ଚିନ୍ତା କରୁନ୍। ଧନ୍ୟବାଦ। ଜୟ ହିନ୍ଦ, ଜୟ ଭୀମ।